ତାଲା ମାର। ତାଲା ମାର ନାଇଲେ। ଲେଟ୍ ହେଲାନେ ବହୁତ। 7:20 ହେଲାନେ ଦେଖ। ତାଲା ମାର। ତାଲା ମାର। ଆରେ ଭାଗ ବୋଲଛ। ଭାଗ ବୋଲେ ଭାଗ ନା ସମସ୍ତେ। କାଣା କରୁଛ ଏଠି ଥାଇକି? ତମେ ଭାଗ। ତମେ 6ଟାରୁ ଆସିଲେନି ରେଡି କରିବା ଲାଗି? 7 ବଜେ ଆସିଛୁ। 7 ବଜେ। 6ଟାରୁ 7। ସକାଳୁ ଆଇଛନ୍। କାଇଁ ଆସୁନା ଖାଲି ରେଡି? ଜଲଦି ଆସିବେ ବୋଲି ମନେ ଅଛି। 7 ହେଲା ମାନେ ଆରମ୍ଭ ହବ। ଯିଏ ଆଇଲେ ପଶିଲେ। 6ଟାରେ ଏଣ୍ଟ୍ରି କରବେ, ତାଙ୍କର ପୋଲିଂ ଅଫିସର ଯିଏ ଅଛି, 7ଟା ଘଣ୍ଟେ ଟାଇମ୍ ତାଙ୍କୁ ଦିଆହେଲା। ଇନା ଯେନ୍ 10 ମିନିଟ୍ ଟାଇମ୍ ଲେସ୍ ହେଲାନି, 10 ମିନିଟ୍ ବଢ଼େଇକିନା ହେତେବେଳେ ବନ୍ଦ କରବେ ତ ପଛରେ। 10 ମିନିଟ୍ ବନ୍ଦ, 10 ମିନିଟ୍ ଲେଟ୍ ହେଲାନି, 10 ମିନିଟ୍ ଲେଟ୍‌ରେ। କିଏ କହିଲା ପଳ ବୋଲିକିରି? ପାଟି ନାଇଁ କର, ପାଟି ନାଇଁ କର। 10 ମିନିଟ୍ ପାଖେ ହେଲାନେ। ଏକା ସବୁ ମୁରୁଖ ଆସନ୍ ଗୋ। 7ଟା। ଘରେ ଥିଲୁ? ଶୋଇଥିଲୁ? ମେସିନ୍ ଚାଲଲା କି ନାଇଁ ଚାଲଲା? ହେଲା ବା ଢୁକ। ମେସିନ୍‌ରେ ଇଏ କରି। ଫାଷ୍ଟ ଆମର ଏଜେଣ୍ଟମାନଙ୍କୁ ପଚରାଇବୁ ଯେ ଯେନ୍ ଚିହ୍ନଟେ ଡାକୁଛ, ସେ ଚିହ୍ନଟା ବାହାରୁଛି କି ନାଇଁ, ବୁଝିଲ? ତାପରେ ମେସିନ୍ ସିଲ୍ ହବ, ସେଇମାନେ ଚେକ୍ କରବେ। ଆମେ ତାଙ୍କୁ ପଚରାଇବୁ ନା, ଠିକ୍ ଅଛି କି ନାଇଁ? ଯଦି ମେସିନ୍ ଭୁଲ ଅଛି ତ ରିଟର୍ନ କର। କମ୍ପ୍ଲେନ୍ କରବେ। ରିଟର୍ନ କରିକି ଆଉ ଗୋଟେ ଆଣ। ହେଇ, ତାହେଲେ ଟାଇମ୍ ଚେଞ୍ଜ କର। ଟାଇମ୍ ଚେଞ୍ଜ କର। କାଲକେ, ଆଜି ନାଇଁ। ଆଜି ନାଇଁ, କାଲକେ କର। ମେସିନ୍ ଖରାପ ହେଇଗଲା। ଏଇ ଭିତରେ ସବୁବେଳେ ମେସିନ୍ ଖରାପ ହୁଏ, ମୁଇଁ ଜାଣିଛେ। ହଁ।